ସୋ ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଫେର୍ ଗୁଟେ ନୂଆ ଭିଡ଼ିଓକେ ୱେଲକମ୍। ତ ଫ୍ରେଣ୍ଡସ୍ ମାନେ, ବହୁତ ଲୋକ୍ ଜିମେଲ୍ କରି ନି ଜାନବାର୍ ତାଲି, ତ ସେଥିର ଲାଗି ଫ୍ରେଣ୍ଡସ୍ ମାନେ ଭିଡ଼ିଓଟେ ନେଇ ଆସିଛେଁ। ତ ଆପଣମାନେ ଦେଖୁନ୍, କେନ୍ସି ବି ଆପଣଙ୍କର ସାଙ୍ଗମାନକୁ କେନ୍ତା କରି ଆପଣମାନେ ଜିମେଲ୍ କରିପାରବେ ବା ଆପଣମାନେ କେନ୍ସି ନିକେ ଆପଣମାନେ ଇମେଲ୍ କରିପାରବେ ବା ଜିମେଲ୍ କରିପାରବେ। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଯେହେତୁ ଇଣ୍ଟରନେଟ୍ ଦୁନିଆ ବା ଇଣ୍ଟରନେଟ୍ ଜମାନା ଏ, କମ୍ ସେ କମ୍ ଆପଣମାନେ ଜିମେଲ୍ଟେ ପଠେଇ ଜାନବାର୍ କଥା। ତ ଆପଣମାନେ କେନ୍ତା କରି କାଣା କରବେ, ଭିଡ଼ିଓରେ ସବ୍ ବତା ହେଇଛେ, ଭିଡ଼ିଓ ଷ୍ଟେପ୍ ବାଇ ଷ୍ଟେପ୍ ବତା ହେଇଛେ, ଭିଡ଼ିଓକେ ଲାଷ୍ଟ ଦେଖୁନ୍ ଯେ ଆପଣମାନେ ଜାନିପାରବେ। ତ ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ପହଲା ନିଜର ଜିମେଲ୍ ଆପ୍ଲିକେସନ୍କେ ଓପନ୍ କରିନେବେ। ଇଟା ସମକରି ମୋବାଇଲରେ ଥିବା, ତ ଇଟାକେ ଓପନ୍ କରିନେବେ। ଓପନ୍ କରି ସାରଲା ପରେ କିଛି ଇଣ୍ଟରଫେସ୍ ଏନ୍ତା ଦେଖାବା। ତ ଇନ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇ ପେନ୍ସିଲ୍ ଆଇକନ୍ ନ କ୍ଲିକ୍ କରିନେବେ। ଆପଣମାନେ ଯେନ୍ତା ଇନ କ୍ଲିକ୍ କରିନେବେ, କିଛି ଇଣ୍ଟରଫେସ୍ ଏନ୍ତା ଦେଖାବା। ତ ଇନ ସବୁ ଟପିକ୍ ଅଛେ ଫ୍ରେଣ୍ଡସ୍ ମାନେ, ଇନ ଯଦି ଆପଣମାନେ ସ୍କିପ୍ କରୁଛନ୍, କିଛି ବୁଝି ନି ପାରନ୍। ତ ଇନ ଦେଖୁନ୍, ଯେନ୍ଟା ଫ୍ରମ୍ରେ ଆପଣଙ୍କ ଇନ ଇମେଲ୍ ରହେବା, 2 ନମ୍ବରଟା ଟୁ, ଆପଣମାନଙ୍କୁ ଯାହାକେ ପଠାବେ ଇନ ତାର ଇମେଲ୍ ଦେବେ, ସବଜେକ୍ଟ ଆପଣ ଲାଗି କାଏଁଥିର୍ ଲାଗି ପଠଉଛନ୍ ସେ ସବଜେକ୍ଟ ଦେବେ, ଆର୍ କାଣା ଆପଣ ପଠଉଛନ୍ ଇନ ଲେଖବେ ବା ଇନ ଦେବେ। ତ ଇଟା କାଣା ଦେବେ, କେନ୍ତା ଏକ୍ଜାମ୍ପଲ୍ ମୁଇଁ ବତଉଛେଁ, ଭିଡ଼ିଓକେ ଲାଷ୍ଟ ଦେଖୁନ୍। ତ ଚାଲୁନ୍ ଦେଇକରି ଦେଖଉଛେଁ। ତ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ମୁଇଁ ଇମେଲ୍ ଦେଇ ସାରଲିନ। ଇମେଲ୍ ଦେଇ ସାରଲା ପରେ ଯେନ୍ଟା ସବଜେକ୍ଟ ନ ଦେଇଦେଲି ଟୁ ଟ୍ରାଏ ଜିମେଲ୍। ଯେହେତୁ ଆମେ ଏକ୍ଜାମ୍ପଲ୍ରେ ଜଣେକର ଜିମେଲ୍ ପଠଉଛୁଁ ଜଣେକର ନିକେ, ତ ମୁଇଁ ଇନୁ ଟୁ ଟ୍ରାଏ ଜିମେଲ୍ ଦେଇଦେଲି। ତ "Hello my friend Sitam brother, this is special gift." ତ ମୁଇଁ ଏନ୍ତା ଲେଖିନେଇଛେ, ଆପଣମାନେ ଯେନ୍ଟା ଆପଣମାନଙ୍କର ହନ୍ତା ସେଟା ଲେଖିନେବେ। ଲେଖି ସାରଲା ପରେ ଆପଣମାନେ ଇନ କାଣା କରବେ, ଦେଖୁନ୍, ଇନ କ୍ଲିକ୍ କରିନେବେ। ଆପଣମାନେ ଫଟୋ ପଠାବାର ଅଛେ ବା ଆପଣ PDF ପଠାବାର ଅଛେ, ଇନ କ୍ଲିକ୍ କରବେ। ତ ଇନ ଯେନ୍ତା ଆପଣମାନେ କ୍ଲିକ୍ କରବେ, ଦେଖୁନ୍, ଦୁଇଟା ଅପସନ୍ ଦେଖଉଛେ, ତ ମୁଇଁ ଉପରନ କ୍ଲିକ୍ କରୁଛେଁ। ଉପରନ ଯେନ୍ତା କ୍ଲିକ୍ କଲି, କିଛି ଇଣ୍ଟରଫେସ୍ ଏନ୍ତା ଦେଖଉଛେ। ତ ଆପଣମାନେ ଉପରକେ ସ୍ଲାଇଡ୍ କରତେ ଯିବେ, ଆପଣମାନଙ୍କର ଯେନ୍ସି ବି PDF ସେଟାକେ ସିଲେକ୍ଟ କରିନେବେ। ତ ମୁଇଁ ଏକ୍ଜାମ୍ପଲ୍ରେ ମୁଇଁ ଯେହେତୁ ଗିଫ୍ଟ ଲେଖିଛେଁ, ତ ବୁକେର, ତ ମୁଇଁ ଇନ କ୍ଲିକ୍ କରିନେଲି। ତ ଏଚି କ୍ଲିକ୍ କରି ସାରଲା ପରେ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇ ଯେନ୍ ଏରୋ ବାଇର୍ ଅଛେ ବା ସର୍ ଚିହ୍ନ ଅଛେ, ଇନ ଆପଣମାନେ କ୍ଲିକ୍ କରିନେବେ। ତ ଇନ ଯେନ୍ତା ଆପଣମାନେ କ୍ଲିକ୍ କରିନେବେ, ଦେଖୁନ୍, ଯାର୍ ନିକେ ଇମେଲ୍ କରିଛନ୍, ସେ ତାର୍ ନିକେ ଇମେଲ୍ ପଲେଇ ଗଲାନ। ତ ଆପଣମାନେ କେନୁ ଦେଖିପାରବେ ସେ ଇମେଲ୍ଟା ଆପଣମାନେ ସେଣ୍ଡ ଯେନ୍ କଲେ? ତ ଦେଖୁନ୍, ତ ଇନ ଦେଖିପାରୁଥିବେ, ଡେବ୍ରି ଆଡ଼େ ଥ୍ରୀ ଡଟ୍ ଅଛେ, ଇନ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନେ ସେଣ୍ଡ ଇନ କ୍ଲିକ୍ କରବେ। ଇନ ଯେନ୍ତା ଆପଣମାନେ କ୍ଲିକ୍ କରବେ, ଦେଖୁନ୍, ଯାର୍ ନିକେ ଆପଣମାନେ ଇମେଲ୍ ବା ଜିମେଲ୍ କରିଥିବେ, ଇନ ଶୋ କରବା। ତ ଯେନ୍ଟା ଦେଖିପାରୁଥିବେ, ଆମେ ଟୁ ସୀତମ ସାହୁ ଟୁ ଟ୍ରାଏ ଜିମେଲ୍ ଯେନ୍ଟା ଆମେ ପଠେଇଛୁ, ଇନ ଶୋ କରୁଛେ। ତ ଆପଣମାନେ ଜାନିପାରଲେ ଯେ ଆପଣମାନେ କେନ୍ତା କରି ନିଜର ଆଣ୍ଡ୍ରଏଡ଼୍ ମୋବାଇଲରେ ନିଜର ଫ୍ରେଣ୍ଡ ମାନକୁ ବା ଆପଣମାନେ କେନ୍ସିକେ ଜିମେଲ୍ଟା ବା ଇମେଲ୍ଟେ କରିପାରବେ। ତ ଯଧରି ଭିଡ଼ିଓ ହେଲ୍ପଫୁଲ୍ ଲାଗଲା ବୋଲେ ଭିଡ଼ିଓକୁ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ଆର୍ ଏଚ୍ଚି ବେଲ୍ ଯାକ ଜୟ ଟେକ୍ ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କଲା ସବସ୍କ୍ରାଇବ୍ କରିଦେବେ। ଆର୍ ହଁ ଫ୍ରେଣ୍ଡସ୍ ମାନେ, ଆପଣମାନେ କିଛି ବି ଡାଉଟ୍ ଅଛେ ବୋଲେ ମାନେ ନିଜେ କମେଣ୍ଟ କରବେ, କମେଣ୍ଟରେ ମୁଇଁ ସମକରି କମେଣ୍ଟ ଦେବାର୍କେ ରିପ୍ଲାଏ କରମି। ତ ରଖୁଛେଁ ଫ୍ରେଣ୍ଡସ୍ ମାନେ, ଫେର୍ ଗୁଟେ ଏନ୍ତା ଭିଡ଼ିଓରେ ମିଲମା। ଜୁହାର।